Welcome to Meher's Mobile. ଭାଇମାନେ ଆଜି ମୋବାଇଲଟେ ନେବାର୍ ଲାଗି ଆସିଛନ୍। କେନୁ ଆସିଛନ୍ ଆର୍ କେନ୍ ମୋବାଇଲ ନେଲେ, ସେ ବିଷୟରେ ଟିକେ ବୁଝମା ଟିକେ। ଭାଇ, ନାଁଟା ଆର୍ କେନୁ ଆସିଛନ୍ ଟିକେ ଆମର ଦର୍ଶକ ମାନଙ୍କୁ କହିବେ। ମୋର୍ ନାଁ ଜୀତେନ୍ଦ୍ର ଭୁଏ। ଆଜ୍ଞା। ଆମେ ଭଟଲିନୁ ଆଗନୁ ଆସିଛୁଁ। ହଁ। ଆଉ ଏଇଟା ଆପଣ ଫାର୍ଷ୍ଟ ଟାଇମ୍ ନେଇଛନ୍ ମୋବାଇଲ? ଫାର୍ଷ୍ଟ ଟାଇମ୍ ନେଇଛୁଁ। ଆଗରୁ ବି ଆସିଥିଲି, ବାକି ନାଇଁ ନେଇ ପାରିଥି ସେତେବେଲେ, ପଇସା ଟିକେ ନାଇଁ ଥି। ହଁ, ହଁ। ଏଇଟା ଫାର୍ଷ୍ଟ ଟାଇମ୍ ଆସିଛେଁ। ହଁ। ମୋବାଇଲ ନେଇଛେଁ ରେଡମି 13 5G। ଭଲ୍ ଅଛେ ଆଉ ମେହେର ମୋବାଇଲ କେ ନେଇ ଆସ ନେଇ, ଦାଦା ଭଲ୍ ପ୍ରାଇସ୍ ରେ ବି ଦଉଛନ୍। ହଁ। ବରଗଡ଼ ମେହେର ମୋବାଇଲ। ଏମାନଙ୍କର ଆଉ ବି ଅଛେ। କେନ୍ କେନ୍ ଅଛେ କି ଦାଦା? ଭୁବନେଶ୍ୱରରେ ଅଛି। ଭୁବନେଶ୍ୱର, କଟକରେ ଅଛି, କଟକ, ସମ୍ବଲପୁରରେ ଅଛି, ବରଗଡ଼ରେ ଅଛି। ଆଉ ବରପାରିଲେ ବି ଅଛେ। ହଁ, ହଁ। ନେଇ ଆସୁନ୍। ଯାଅ ଶୁନିଛ ନା? ହଁ। ହଁ। ଆଉ ଦାଦା ଗିଫ୍ଟ ବି ଦେଇଛନ୍ ଆମକୁ। ହଁ, ହଁ। ସବୁ ଗିଫ୍ଟ। ଇୟରପଡ୍ ଟେ। ହଁ। କାନରଟା। ବହୁତ ବହୁତ ଧନ୍ୟବାଦ। ଠିକ ଅଛି। Thank you ଦାଦା। ଆସବ ଏନ୍ତା ଭାବ ଥାଉ, ଆର୍ କାଣା ଅସୁବିଧା ଅଛି, ନାଇଁ କେଁ? ତମେ ବି ଆମର ଆଡ଼କେ ଯିବ, ପିକନିକ ପୁନା କରି ତ ଯେସ। ତମର ଏଥର ପିକନିକ ଗଲେ ସିଓର ଭେଟ ପଡମା। ହଁ, ପଡମା। ଗଲା ବର୍ଷ ଯାଇଥିଲୁ ଯେ ଚିହ୍ନା ପରିଚୟ ନାଇଁ ଥିଲୁ। ହଁ। ଏଥର ଗଲେ ସିଓର ଭେଟ ପଡମା, ହେଲା? ହଁ। ଆର୍ ସବୁ କଷ୍ଟମର ମାନଙ୍କୁ କହିବ, ଆସିବେ। ହଁ। ତମର ଆଡୁ ଚିହ୍ନା ପରିଚୟ ଥିବେ। ଆମର ଆଡୁ ବି ଏବେ, ମୁଇଁ ଏଇଟା ଫେର ମୋର ଦାଦା ଗୁଟକର ଥ୍ରୋରୁ ହେଇଛେଁ, ସେମାନେ ନେଇଛନ୍ ଇନ। ହଁ, ହଁ। ଭଲ୍ ବାହାରୁଛେ, ଯାହା କହିଲେ ବେଲେ ହେଇଯାଏ ଏଟା। ଠିକ, ଠିକ। ରେକମେଣ୍ଡ କଲେ ବୋଲିକି ଆସିଲ, ହଁ। ନାଇଁ ଆଜ୍ଞା? ଆଗରୁ ବାକି ଆମେ ତ ନାଇଁ ଆସିପାରେ। ନାଇଁ ଆସିପାରେ। ହଁ, ହଁ। ଠିକ ଅଛି, ବହୁତ ବହୁତ ଧନ୍ୟବାଦ। Thank you ଦାଦା। Thank you.